ହାଏ, ଗୁଡ୍ ମର୍ନିଂ। କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ। ଇହାଛିନି କିନି 11 ବାଜିକରି 5 ମିନିଟ୍ ହେଇଗଲାନ। ରାନ୍ଧବାରଟା ଅଧା ଅଧା ସରିଗଲାନ। ଆଜିକା ହଉଛେ କିନି 28 ତାରିଖ ଆଉ ମଙ୍ଗଳବାର। ଆଜି ଆମର୍ ଗାଁରେ କିନି ପୁଇଁତା କରଛନ୍। ଆପଣ ଆଡ଼େ, ବୋଇଲେ ଆପଣମାନଙ୍କର ଗାଁ ଆଡ଼େ କରଛନ୍ କି ନି କରବା ଯେ କହେବେ। ଚାଲ ଦେଖାମି କାଣା କାଣା ଲାଗୁଛେ ଯେ। ଝିଅ ଘରେ ଏଟା କରୁଛନ୍, ବେଲେ କାକି ଶାଶ୍ 3 ନମ୍ବରଟା। ଚାଲ ମୁଇଁ ଦେଖେଇ ଦଉଛେ ଆପଣମାନଙ୍କୁ କାଣା କାଣା କଲେନ ଯେ। ଦେଖ, ଏଟା ଧୁବଲାଟା ଏଟା ଗନା ହେଲାନ। ଏଟା କିନି ଝିଅ ଘରେ 900 କରିଛନ୍, ନଅ ଜଣକେ କରବେ ଯେ। ଚାଉଲ୍ ବି ଦେଖ ଗନି କରି ରଖିଦେଲେନ। ଏଟା ବାନ୍ଧବେ। ଆ ଦେଖ, ଲାଗିଛେ କାଣା କାଣା ଯେ। ବେ, ଏଟା କାଏଁ ଡାଲ୍ ଗୋ? ଲେମ୍ବୁ ଡାଲ୍, କମଲା ଡାଲ୍, ବଢ଼ଲ୍ ଡାଲ୍, ଦେଖ ବେଲ୍ ଡାଲ୍, ଅଏଲା ଡାଲ୍, ଏସବୁ ଯୁଗରେ ସାଇଲିନ। ମାୟା ଡାଲ୍। ଦେଖ, ଦେଖ ଝିଅ ଏଇଟା। ଦେଖ, ଇଟା ହଉଛନ୍ ଶାଶୁ ମା। ହାଏ କହିଦିଅ ତ ଗୋ। ଶାଶୁ ମା ଦେଖ, ଇଟା ରାନ୍ଧୁଛନ୍, ଶାଗ୍ ରାନ୍ଧୁଛନ୍। ମୁନଗା ଶାଗ୍ ବୋଇଲେ ସଜନା ଶାଗ୍। ଦେଖ, ଇଟା ସୁର୍ଷୋ ଦେଇକରି ମିର୍ଚା ଦଉଛନ୍। ଚାଲ, ଆଜି ଶାଶୁଙ୍କ ହାତରେ ଖାଏମା ମୁନଗା ଶାଗ୍। ଆଉ ସିଆଡ଼େ ଏଟା ସେ 3 ନମ୍ବର ଝିଅ ଘରେ ତୁନ୍ ବସେଇଛନ୍। ତାମାନେ ବି ଶାଗ୍ ରାନ୍ଧୁଛନ୍, ଗଧ ଶାଗ୍। ଏ ପିଆଜ ଦେଖ ଲଗାଲେନ। କେତେଟା ପିଆଜ କାଟିଛ ଗୋ? ଗୁଟେ ପିଆଜ ଫେର୍ କାଟିଛନ୍। ଭାଜୁଛନ୍ ଦେଖ। ଚାଲ ଶାଗ୍‌କେ ଲଗେଇଦେମା। ମୁନଗା ଶାଗ୍। ଘାଟି ଦେମା। 2 ନମ୍ବର ଝିଅ କିନି ବୋଇଲେ କାକି ଶାଶ୍ ନୁହେଁ ରାନ୍ଧନ୍ ତେଲ୍। ଦେଖ, ୟା ଜୁଏନ୍ ହେଇଛନ୍। ଲଟା ବାଛି ଲାଗୁଥିଲେ ହେତାର୍ ଲାଗି ଧୁବଲଟା। ନୁନ୍ ଲଗେଇ ଦଉଛନ୍ ଗୁଟେ ଚାମୁଚ। ଆର୍ ଦେଲେ ଟିକେ ଦେଖ। ଏଥିରେ କିନି ପାଏନ୍ ବି କିନି ଟିକେ ଦେଇ ଦଉଛନ୍, ସିଝବା ବୋଲିକି। ନୁନ୍ ଦେଇଛନ୍ ଯେ ଭେଦବା ବୋଲିକରି। ଚାଲ, ଆମେ ଶାଗ୍ କେହି ଦଉଥାଉଁ, କିଛି କଥା ହେମା ଚାଲ ନିଜର ବିଷୟରେ। ଆଜ୍ କିନି ପୋଜିତା ଏ, ଆର୍ କିନି ମୁଇଁ ପୋଜିତା ନି କରି, ମତେ ଭଲ୍ ନି ଲାଗ୍ବାର୍ ଯେ। କର୍ମି ତ ବୋଲିଥିଲି, କାଲି ଭାବିଥିଲି କର୍ମି ବୋଲିକରି, ସକାଲେ ମତେ ଭଲ୍ ନି ଲାଗ୍ଲା ବେଲେ କିନି ଘରର୍ ଲୋକ୍ ସେ ମନା କଲେ ନି କର ବୋଲିକରି। ଆଉ ମୋର୍ ଝିର୍ ବି ତାର୍ ଦିହି ବି ନସି ହେଇଛେ, ଥଣ୍ଡା ହେଇଛେ, ସେ ସବୁବେଲେ କାନ୍ଦୁଛେନ, ହେଥିର୍ ଲାଗି ବି ମୁଇଁ ନି କରିନ। ବେଲେ କିନି ଆଉ କାଣା ଆପଣ ମାନେ ବି ଯଦି କରିଛନ୍ ପୋଇତା ବେଲେ ମତେ କହେବେ, କେନ୍ ଆଜ୍ କରିଛନ୍ କି କାଲ୍ କରିଛନ୍ ଯେ। ଅଧା ଲୋକ୍ ବୋଲଛନ୍ କିନି ଆଜି କା ନାଇଁ କରନ୍ ବୋଲିକରି, ବୁଧବାର ଦିନେ କର୍ମା ବୋଲିକରି, ଇନ ଏକା କିନି କରିଛନ୍ ମଙ୍ଗଳବାର ଦିନେ ଶାଶ୍ ଘରନୁ। ଆଉ ମୋର୍ ମା ଘର୍ ଆଡ଼େ କିନି ବୁଧବାର ଦିନେ କରବେ, କାଲ୍‌କି କରବେ। ମୋର୍ ମାମାକେ ଦେଖ, ଶ୍ରୀମୟୀ ମାମା କେନ୍ତା ଶୁଇଛନ୍ ଦେଖ। ଦେଖ, ଦେଖି ଦେଖି ଶୁଇଛନ୍, କାନ୍ଦି କାନ୍ଦି କରି। ପଚାରଲନ୍। ଶାଗ୍ କେନେ ନୁହେଁ ହେବା ତେଲ ବେଲେ କେନେ ମୁଇଁ ରାନ୍ଧସି। ସେ ଶାଶୁ ମା ବୋଇଲେ କିନି, ମୁଇଁ ରାନ୍ଧସି, ଭଲ୍ ଲାଗ୍ସି, ତୁଇ କେନ୍ ଦଉନି ବୋଇଲେ। ବେଲେ କିନି ମୁଇଁ କହେଲି, ରାନ୍ଧ ତୁମେ, ତୁମର୍ ହାତଟା ଭଲ୍ ଲାଗ୍ସି ବୋଇଲି, ତାମାନେ ରାନ୍ଧୁଛନ୍ ନିଜେ। ନାଇଁହେଲେ ମୁଇଁ କିନି ଭାତ୍ ଆରୁ ତରକାରୀ ଆରୁ ଦାଏଲ୍ ଓହ୍ଲେଇ ଦେଇଛେଁ, ରାନ୍ଧି ସାରଲିନ। ତାମାନେ ହେଟା ଶାଗ୍ ରାନ୍ଧଲି, ତାମାନେ ଶାଗ୍ ନି ହେଲେ କିନି ଖାନ୍ନି ଭାତ୍। ଆଉ ବାକି ମୁଇଁ, ମୋର୍ ବାପା ଆରୁ କିନି ମୋର୍ ହଜବେଣ୍ଡ କରିକିନି ଖାଇଦେସୁ, ଜାଣା ହେଲେ ବି ଚଲି ଯାଏସି। ଆଉ ମୋର୍ ମା'ଟା ନି ଖାନ୍ ଶାଗ୍ ନି ହେଲେ। ଯେନ୍ ବି ଶାଗ୍ ହଉ, ତାମାନେ ଡେଲି ଦିନ ହେଲେ ବି ଗୁଟେ ଶାଗ୍ କି ହେଲେ ବି ଚଲବା, ଖାଏସନ୍। ବେଲେ ଚାଲ ଦେଖମା ଶାଗ୍ କେତେ ଦୂର୍ ହେଲାନ ଯେ। ଦେଖ, ଶାଗ୍ ହେଇଗଲାନ, ଆମେ ଏଟାକେ ଇଆନି ଉହ୍ଲେଇ ଦେମା ଆର୍ ଗରମ ଗରମ ଭାତରେ ଖାଏମା। ସିଆଡ଼େ ବି ଦେଖ, ଶାଗ୍ ହେଟା ଲଗାଲିନ ଗଧସ, ହେଥିନ୍ କିନି ମୁଗଫଲି ବେସା ଦେଇଛନ୍। ଚାଲ, ଇହାଦେ ଆମେ ନେଇଯିମା ଶାଗ୍‌କେ। ଦେଖ, ଝିଅ ସବୁ କିନି ସେ ରାଖି ବେଲେ, ସବୁଟା ଥୁଇଲେନ ସାମାନ ମାନେ। ଏତେ ବେଲେ ରଖଲେନ ସବୁ, ପଛେ ଟାଇମ୍ ନି ହୁଏ ବୋଲିକରି ଲିଆ ନି ହୁଏ ଭାଜନ୍ ତେ। ଜିତା ଦେଖ ଏଇଟା। ଇହାଛିନି କିନି 2 ବାଜି କରି 40 ମିନିଟ୍ ହେଇଗଲାନ। ବେଲେ ମୁଇଁ କିନି ଆଉ କିଛି ବନେଇ ନି ପାରିଲିନ ଆପଣମାନଙ୍କୁ ଦେଖାବାର୍ ଲାଗି। ବେଲେ ବହୁତ କାମ୍ ଥିଲା। ଆଉ ମୁଇଁ ତ କହିଥିଲି ଆପଣମାନଙ୍କୁ ମୋର୍ ଝି ଦିହି ଭଲ୍ ନାଇଁନ ବୋଲିକରି, ଶ୍ରୀମୟୀର, ମୋର୍ ଝିର୍ ନାଁ ହଉଛେ ଶ୍ରୀମୟୀ। ଇହାଛିନି ସେ ଶୁଇ ପଡ଼ିଛେ। ବେଲେ ଭାବଲି ଅଧା ବନେଇଛେଁ ଭିଡିଓ ବେଲେ ପଦେ କହି କରି ଛାଡ଼ି ଦେସି ବୋଲିକରି, ହେଥିର୍ ଲାଗି ଫିର୍ ଟିକେ ବନଉଛେଁ। ବେଲେ କିନି ଆଉ କାଣା କହେମି, ମୁଇଁ କିନି ଅଧା ବନେଇଛେଁ, ବେଲେ ଏତେ ବେଲେ ଯେତେ ବନେଇଛେଁ କିନି ପୋ ଜିତିଆର, ସେତେ ମୁଇଁ ଛାଡ଼ି ଦଉଛେଁ। ଆଉ ଯେନ୍ ରାତି ଯେନ୍ କରିଯିବା, ପୂଜା କରିଯିବାରଟା, ବନକେ ଗାଧେଇ ଯିବାରଟା କିନି ମୁଇଁ କାଲି ଛାଡ଼ମି, ଆପଣମାନେ ସେଟା ଦେଖିବେ। ବେଲେ କିନି ଯେନ୍ ମାନେ ମୋର୍ ୟୁଟ୍ୟୁବ୍ କିନି ଦେଖୁଛନ୍, ବେଲେ ମୋର୍ ଚ୍ୟାନେଲ୍ ଦେଖୁଛନ୍, ମାନସୀ ସମ୍ବଲପୁରୀ ବ୍ଲଗ୍, ସେମାନେ ପହଲା କରି ଯେନ୍ ମାନେ ଦେଖୁଛନ୍, ମୋର୍ ଚ୍ୟାନେଲ୍‌କେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ପାଖେ ଯେନ୍ ଘଣ୍ଟି ଅଛି ଦବେଇ ଦେବେ। ଆଉ ଉପରେ ଲେଖା ହେଇଛେ ଅଲ୍‌କେ ଦବେଇ ଦେବେ। ମୁଇଁ ଜାଣା ଛାଡ଼ଲେ ବି ଆପଣମାନଙ୍କର ପାଖେ ଯିବା। ପ୍ଲିଜ୍, ପ୍ଲିଜ୍, ଆପଣମାନଙ୍କର ଆଶାରେ ଏଇଟା ଖୁଲିଛେଁ। ଆପଣମାନେ ଯଦି କିନି ମତେ ପର୍ କରିଦେବେ ବେଲେ କିନି କାହାକେ କହେମି ମୁଇଁ ଆରୁ? ବେଲେ ଆପଣମାନେ ନିଜର୍ ଭାବି କରିକିନି ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। ଠିକ୍ ଅଛି, ମୁଇଁ ରଖୁଛେନ। କାଲି ଫିର୍ ଏତେବେଲେକେ ମୁଇଁ ଆପଣମାନଙ୍କୁ ପାଖେ ଛାଡ଼ମି ଭିଡିଓ। ଜୟ ମା ସମଲେଇ। ଆପଣମାନଙ୍କୁ ସମସ୍ତଙ୍କୁ ମା ସମଲେଇ ଭଲରେ ରଖିଥାଉନ୍, ଖୁସିରେ ରଖିଥାଉନ୍, ସବୁ କଷ୍ଟ ଦୂର କରିଥାଉନ୍।